ମୋର୍ ଏନ୍ତା ଖାଲି ହାତେ ଫୁଟକା ଫୁଟାବାର ଦେଖିକରି ମୋର୍ ସାଙ୍ଗମାନେ କାଁ ବୋଇଲେ ଜାନିଛ? ହେ ମରବା, ହେ ପାଗଲ ହେଇଯିବା। ତ ସମସ୍ତଙ୍କୁ ଆମର ଆଡୁ ହ୍ୟାପି ଦିୱାଲୀ। ଯେନ୍ତା କି ଆମେ ଜାନିଛୁଁ, ଦିୱାଲୀ ଖାଲି ଗୁଟେ ପରବ୍ ନୁହେଁ, ଇଟା ଗୁଟେ ଇମୋସନ୍ ଏ। ତ ମୁଇଁ ଆରମ୍ଭ କଲି ଆମର୍ ଘର୍ ସାମ୍ନାରେ ଦିଆ ଜଲେଇକରି। ତାର୍ ପରେ ଆମର୍ ଯେନ୍ ଚିଙ୍ଗରି ମିଙ୍ଗରି ମାନେ ଥିଲେ, ତାଙ୍କର୍ ସାଙ୍ଗେ ଆରମ୍ଭ କଲି ମୁଇଁ ଫୁଟକା ଫୁଟାବାରଟା, କାଁଜେ କି ନିଜର୍ ପରିବାର ସବୁନୁ ଆଗେ ନା ଫ୍ରେଣ୍ଡସ୍। ଆମର୍ ଭାଞ୍ଜି ଯେନ୍ ହିସାବରେ ଫୁଟକାଟେ ଫୁଟାଲେ ଯେ ତ ନି କହ। ତାର୍ ପରେ କହୁଛ, ଘର୍ ନୁ ବାହାରକେ ବାହାରି ଗଲି କି ଦେଖି ପକାଲି ଏତେ ସୁନ୍ଦର ଗୁଟେ ଇନେ ରଙ୍ଗୋଲି ବନାଇଥିଲା। କେନ୍ତା ଲାଗୁଛେ? ଭଲ୍ ଲାଗୁଛେ ନା? ତାର୍ ପରେ ବାହାରି ଗଲୁ ଆମେ ବାବାର ଦରବାର, ଯେନ୍ତା କି ଜାନିଛନ୍ ଆମର୍ ଝାଡ଼େଶ୍ୱର ମନ୍ଦିର୍ ନେ ସବୁ ବର୍ଷ ଆମର୍ କାଣା ହେସି, ଦୀପ ଲଗାଏସି। ତ ଇନକେ ପହଞ୍ଚଲା ବେଲକେ ଟିକେ ଲେଟ୍ ହେଇଗଲା, ହେଥିଲାଗି ଦିଆ ମାନେ ଅଧା ବୁଝି ଯାଇଥିଲା ନ। ତ ଫିର୍ ବି ଆମେ ଗଲୁ ବାବାର ଦର୍ଶନ କରବା ଲାଗି। ତ ଚାଲୁନ୍, ତମକୁ ବି ଟିକେ ଦର୍ଶନ କରେଇଦେବି। ତାର୍ ପରେ ଆମେ ଦୁଇ ଭାଇ ବାହାରି ଗଲୁ ଆମର୍ ସ୍ମାରକ ଦାର ଦୁକାନ ନିକେ, ମାନେ ତାକର୍ ସୋରୁମ୍ ନିକେ, ଯେନ୍ଟା କି ଇଲେକ୍ଟ୍ରିକ୍ସର ବିସ୍କୁଟର। ଇନେ କେନ୍ତା ହିସାବରେ ଫୁଟଉଛନ୍ ଦେଖୁଛ ତ। ଇନେ କିଏ ଭେଟ ହେଲା ଦେଖ, ଆମର୍ ବୁସ୍କୁ। ଆମର ତରଫରୁ ସମସ୍ତଙ୍କୁ ହ୍ୟାପି ଦିୱାଲୀ। ତାର୍ ପରେ ଫ୍ରେଣ୍ଡସ୍, ମନଟା ନି ମାନଲା, କାଁଜେ କି ମାର ଦର୍ଶନ ଟିକେ ନି କରିଥି। ତ ଚାଲ, ତମେ ମାନେ ଆଉ ମୁଇଁ ମିଶିକରି ସାଙ୍ଗେ ଦର୍ଶନ କର୍ମା। ଜୟ ମା କାଲୀ। ଇଟା ତ ଆମର୍ କାଲିବାଡ଼ିର ମନ୍ଦିର। ତାର୍ ପରେ ମୁଇଁ ଯେନ୍ ଦେଖଉଛେଁ, ଇଟା କେନର୍ ମନ୍ଦିର ଏ ଯେ ମତେ କମେଣ୍ଟ କରି ଜରୁର ବତାବ।